ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, ଆପଣମାନେ ସମସ୍ତେ କେନ୍ତା ଅଛନ୍? ତ ମୁଇଁ ମୋର୍ ଚ୍ୟାନେଲ୍ ଅଲରାଉଣ୍ଡର ଅଞ୍ଜଳିକୁ ଆପଣମାନଙ୍କୁ ସ୍ୱାଗତ କରୁଛି। ମୁଇଁ ଆପଣମାନଙ୍କୁ କିଛି କଥା କହିବି। ତ ଫାର୍ଷ୍ଟ ମୁଇଁ ଆରମ୍ଭ କରିବି ମୋର୍ ନିଜର ପରିଚୟରୁ। ତ ମୁଇଁ କେନ୍ଠି, ମୋର୍ ଘର୍ କେନ୍ଠି, ମୁଇଁ କେନ୍ ଜାଗାର, କିରା କରୁଥିଲି ସବୁ। ତ ମୁଇଁ ହଉଛେଁ ରାଉରକେଲାର, ରାଉରକେଲାର ବଣେଇ। ବଣେଇ ବହୁତ ଜଣ ଜାଣି ନାଇଁ ପାରନ୍, ସେଇଥିଲାଗି ମୁଇଁ ଫାର୍ଷ୍ଟ ରାଉରକେଲା ବୋଲି କହିଲି। ତ ଫିଲହାଲ ତ ମୁଇଁ ଅଛେଁ ମୋର୍ BFର ଘରେ। କିଲାଗି ଅଛେଁ ସେଟା ବି ମୁଇଁ ତମକେ କହିବି। ଆଉ ବହୁତ ସାରା ଏମିତି ବହୁତ କଥା ଅଛି ଯେନ୍ଟା ମୁଇଁ ଆପଣମାନକେ କହିବାର୍ ଲାଗି ଚାହୁଁଛେଁ। ମତେ ମୋର୍ BF ଯିଏ ମତେ ବହୁତ ମୋଟିଭେଟ୍ କରୁଛନ୍ ଭିଡ଼ିଓ ଫିଡ଼ିଓ କରବାରେ। ଏମିତିରେ ବି ମୋର୍ ଇଚ୍ଛା ଥିଲା ଭିଡ଼ିଓ କରବାର୍, କିନ୍ତୁ ମୋଟିଭେଟ୍ କରବାର୍ ଲାଗି ଲୋକ୍ କେହି ନାଇଁ ଥିଲେ, ଫ୍ରେଣ୍ଡସ୍ କେହି ସେମିତି ନାଇଁ କି ମତେ ଏତେ ମୋଟିଭେଟ୍ କରବେ। ସିଏ ଆଉ ମୋର୍ ଇନଷ୍ଟାଗ୍ରାମରେ ଅଛନ୍ ବହୁତ ସାରା ଏମିତି ଫ୍ରେଣ୍ଡସ୍ ଯେନ୍ମାନେ ମତେ ବହୁତ କହନ୍ କି ଦିଦି, ତମେ ୟୁଟ୍ୟୁବରେ ଭିଡ଼ିଓ କର। ତ ଫାର୍ଷ୍ଟ ମୁଇଁ ମୋର୍ ଲାଇଫଷ୍ଟାଇଲ୍ ବିଷୟରେ କହିବି, ତାପରେ ମୁଇଁ ତାଙ୍କର୍ ସାଙ୍ଗରେ କେନ୍ତା ଦେଖା ହେଲି, ସିଏ ମତେ କେନ୍ତା ଦେଖା କଲେ, ତାଙ୍କର୍ ସାଙ୍ଗରେ ମୁଇଁ କେମିତି କଥା ହେଲି, ସେଇଟା କହିବି। ତ ମୁଇଁ ବଣେଇର ଗୋଟେ ଛୋଟ ଗାଁରେ ରହୁଛେଁ, ଗାଁର ନାଁ ହଉଛି ରାଜାମୁଣ୍ଡା। ତ ସେମିତି କିଛି ମୁଇଁ କିଛି କରୁନାଇଥିଲି, ମୁଇଁ ଇନଷ୍ଟାଗ୍ରାମରେ ଭିଡ଼ିଓ ବନଉଥିଲି। ଭିଡ଼ିଓଟା ବି ଗୋଟେ ଟାଇମ୍ ପାସ୍, ମାନେ ଖାଲିଟାରେ ଘରେ ବସିକିନା ମୁଇଁ ବୋରିଂ ହଉଥିଲି, ସେଇଥିଲାଗି ମୁଇଁ ଭିଡ଼ିଓ ବନଉଥିଲି। ତ ସେଇ ଭିଡ଼ିଓ ବନେଇବାରେ ମୋର୍ ସାରା ଦିନ ପାର ହେଇଯାଉଥିଲା। ତ ମୋର୍ ଯିଏ BF ଅଛନ୍, ତାଙ୍କର୍ ସାଙ୍ଗରେ ପୁଣି ମୋର୍ ସେଇ ଭିଡ଼ିଓ ମାଧ୍ୟମରେ ହିଁ ଦେଖା ହେଇଛି। ଫାର୍ଷ୍ଟ ତ ସେ ମୋର୍ ଭିଡ଼ିଓ ଗୋଟେ ଲାଇକ୍ କରିଥିଲେ। ଲାଇକ୍ କଲା ପରେ ମତେ ଦୁଇ ଚାରିଟା ଭିଡ଼ିଓ ପରେ ମତେ ଫଲୋ କରିଥିଲେ। ତାର୍ ବାଦରେ ମୁଇଁ ଫଲୋ ବ୍ୟାକ୍ ବି ଦେଇଥିଲି। ଆମର୍ ଦୁଇ ଜଣଙ୍କ ଭିତରେ ସେମିତି କିଛି କଥା ନାଇଁ କି ସେମିତି କିଛି ମେସେଜ୍ ନାଇଁ କି ଫଲୋ ବ୍ୟାକ୍ କରି ସାରିଲା ପରେ ଯେନ୍ ଲାଇକ୍, କମେଣ୍ଟ, ସେୟାର ଫେୟାର, ଏମିତି ଚାଟ୍ ଫାଟ୍ ସେମିତି ବି ଆମର୍ ଭିତରେ କିଛି ନାଇଁ। ଜଷ୍ଟ ସେ ମତେ ଫଲୋ ବ୍ୟାକ୍ କରିକି ରଖିଥିଲେ, ମୁଇଁ ବି ତାଙ୍କୁ ଫଲୋ ବ୍ୟାକ୍ କରିକିନା ରଖିଥିଲି। ନା ମୁଇଁ କେବେ ତାଙ୍କର ଷ୍ଟୋରି ଦେଖିଛେ, ନା ସିଏ ମୋର୍ କେବେ ଷ୍ଟୋରି ଦେଖିଛନ୍। ଖାଲି ଜଷ୍ଟ ସେମିତି ଆମେ ଦୁଇ ଜଣ ଥିଲୁ। ମୋର୍ ଯଦି କିଛି, ମୁଇଁ ଫାର୍ଷ୍ଟ ତାଙ୍କେ ମୋର୍ ଆଡ଼ୁ କଥା ହେଇଥିଲି, କି ସେ ବହୁତ ବଢ଼ିଆ ଏଡ଼ିଟିଂ କରନ୍। ତ ତାଙ୍କର ଏଡ଼ିଟିଂ ଦେଖିକିନା ମୁଇଁ ତାଙ୍କେ ମେସେଜ୍ କରିଥିଲି କି ଭାଇ, ମୋର୍ ଗୋଟେ ଏଡ଼ିଟିଂ କରିଦିଅ। ଫାର୍ଷ୍ଟ ତ ମୁଇଁ ଭାଇ ହିଁ କହିଥିଲି, ତ ଏଡ଼ିଟିଂ କରିଦିଅ। ତ ସିଏ କହିଲେ, ହଉ ଠିକ୍ ଅଛି, କରିଦେବା, କିଛି କଥା ନାହିଁ। ମୋର ଏଡ଼ିଟିଂ କରିଦେଇଥିଲେ ସିଏ। ତାଙ୍କର ଏଠୁ ତାର ବାଦରେ କଲ୍ ବି ଆସିଥିଲା। କଲ୍ ଯେତେବେଳେ ଆସିଲା, ମୁଁ ସେତେବେଳେ ମାନେ ଇଗ୍ନୋର କରିଥିଲି, ତ କିଏ ଗୋଟେ କଲ୍ କରିଥିବ, ଛାଡ଼। ତ ସେମିତି ଗଲା, 2-3 ମାସ ଏନ୍ତା ଗଲା। ତାର ବାଦରେ ମୁଇଁ ଆସିକିନା ବସିଥିଲି, ମୋର୍ ଘର ବାହାରେ ଗୋଟେ ମଣ୍ଡପ ଅଛି, ତ ସେ ମଣ୍ଡପରେ ମୁଇଁ ଆସିକିନା ବସିଥିଲି। ଆଉ ହଠାତ୍ ଗୋଟେ ମେସେଜ୍ ଆସିଲା, ହାଏ। ତ ମୁଇଁ ବି ଯେହେତୁ ସେ ମୋର୍ ସବୁ ହେଲ୍ପ କରନ୍, ଭିଡ଼ିଓ ଫିଡ଼ିଓରେ ଏଡ଼ିଟିଂ ବଗେରା କରିଦିଅନ୍, ତ ମୁଇଁ ରିପ୍ଲାଏ ଦେଇଦେଲି। ତ ତାପରେ ସେ ମତେ ଡାଇରେକ୍ଟ ପଚାରିଥିଲେ, ମ୍ୟାରେଜ୍ ଲାଗି ମତେ ପଚାରିଥିଲେ। ତ ମୁଁ କହିଲି, ହେଇଲୋ, ଏ ପିଲାଟା କିରା ପାଗଳ ଫାଗଳ ହେଇଗଲା କି, କି ମତେ ଭୁଲରେ ମେସେଜ୍ କରିଦେଲା, ବୋଧେ ହାଫ୍ ମେଣ୍ଟାଲ ହେଇଯାଇଛି, ମୁଁ ସେଇଟା ଭାବିଲି। ତ ତାର ବାଦରେ ତାଙ୍କର କଥାଟାକୁ ମୁଇଁ ଏତ୍କି କମେଡ଼ି ନେଇଥିଲି, ମାନେ ମତେ ନିଜକେ ବି ବିଶ୍ୱାସ ନାଇଁ ହେବାର, ମାନେ ଏତେ କମେଡ଼ି ହିସାବରେ ନେଇଥିଲି। କି ସେଟା ଏପ୍ରିଲ ମାସ ଥିଲା ନା, ଆଉ ଏପ୍ରିଲ ମାସ ମାନେ ତ ଜାଣିଛ, ପ୍ରପୋଜ୍ କର, ଯଦି ପ୍ରପୋଜ୍ ଯଦି ଝିଅ ନାଇଁ ମାନିଲା କି ପୁଅ ନାଇଁ ମାନିଲା, ତାହେଲେ ଏପ୍ରିଲ ଫୁଲ୍ କରିଦିଅ। ମୁଁ ଭାବିଲି କିଛି ପ୍ରାଙ୍କ ଫ୍ରାଙ୍କ ଭିଡ଼ିଓ ବୋଧେ କରୁଛନ୍, ଆଉ ମତେ ସେ ସେମିତି ମେସେଜ୍ କରୁଛନ୍। ତାପରେ ଫାର୍ଷ୍ଟ ତାଙ୍କ କଥାକୁ ମୁଁ ଇଗ୍ନୋର କଲି କି ମୁଁ ସେମିତି ଗୋଟେ ମେସେଜ୍ କରିଦେଇଛି। ଆଉ ତାପରେ ବାର ବାର ସେ ଗୋଟେ କଥା କହିଲେ କି ତମେ ମତେ ମେସେଜ୍ କରିବ କି, ସରି, ଦେଖୁଛ ଭୁଲି ଯାଉଛି ମୁଁ, ତମେ ମତେ ମ୍ୟାରେଜ୍ କରିବ କି? ତ ମୁଁ ତାପରେ କହୁଛି, ତମେ ସତ୍ କହୁଛ ନା? ହଁ, ମୁଁ ସତ୍ କହୁଛେ। ତାପରେ ମୁଁ କହିଲି, ମୁଇଁ ଜାଣିଛେ ତମେ ମତେ ପ୍ରାଙ୍କ କରୁଛ, ଭିଡ଼ିଓ ଫିଡ଼ିଓ କରୁଛ, ଏଇ ଭିଡ଼ିଓଟା ତାପରେ ତମେ ଇନଷ୍ଟାଗ୍ରାମରେ ପକେଇବ, ଏଇଭଳିଆ ବହୁତ ସାରା କଥା। ତ ସେ କହିଲେ, ନାଇଁ, ସତରେ ମୁଁ ମ୍ୟାରେଜ୍ କରିବା ଲାଗି ଚାହୁଁଛେ। ତାପରେ ସେ ତାଙ୍କର ଘର, ତାଙ୍କର ପରିବାର, ତାଙ୍କର ଫ୍ୟାମିଲି, ମାନେ ତାଙ୍କର ବିଷୟରେ ସବୁ କିଛି ମତେ କହିଲେ। କହିଲେ, ହେଲେ ବି ମୋର ଟୋଟାଲି ବିଶ୍ୱାସ ନାହିଁ। ତାପରେ ସିଏ ତାଙ୍କର ବାପାଙ୍କ ସାଙ୍ଗରେ ମତେ କଥା କରେଇଲେ। ଯେତେବେଳେ ତାଙ୍କର ବାପାଙ୍କ ସାଙ୍ଗରେ ମୁଁ କଥା ହେଲି, ତାପରେ ମୁଇଁ ତାଙ୍କର ମେସେଜଟାକେ ସିରିୟସ୍ ନେଲି କି ଗୋଟେ ପିଲା, ମାନେ ଆଜିକାଲି ଦୁନିଆ ଭିତରେ ତ ବହୁତ ପିଲା ଏମିତି ଅଛନ୍ କି ଫାର୍ଷ୍ଟ କଥା ହେବେ, କହିବେ କି ମୁଇଁ ଭଲ୍ ପାଉଛେଁ, ମୋ ସାଙ୍ଗରେ, ମୁଁ ତମକୁ ବାହା ହେବି, ମୋ ସାଙ୍ଗରେ ତମେ କଥା ହୁଅ, ତମ ନମ୍ବର ଦିଅ, ଏଇଭଳିଆ କୁହନ୍। କିନ୍ତୁ ସିଏ ଗୋଟେ ପିଲା ଏତେ ମାନେ ତା ଟାଇପ୍ର ପିଲା ବହୁତ କମ୍ ଥିବେ ବୋଧେ, ଡାଇରେକ୍ଟ ମ୍ୟାରେଜ୍। ତ ମୁଇଁ ଭାବିଲି ପିଲାଟା ବହୁତ ତା ଲାଇଫ୍ରେ ବହୁତ ଧୋକା ଖାଇଛି, ମାନେ ଏଇଭଳିଆ ଧୋକା ନୁହେଁ, ଝିଅ ଫିଅ ଚକ୍କର ସେଇଭଳିଆ ନୁହେଁ। ତା ଲାଇଫ୍ରେ ବହୁତ ସିଏ ଷ୍ଟ୍ରଗଲ୍ ଇଏ କରିଛି, ତା ଲାଇଫ୍ରେ ବହୁତ ସିଏ ପ୍ରୋବ୍ଲେମ୍ ଫେସ୍ କରିଛି, ସେଇଥିଲାଗି ବୋଧେ ସେ ମୋତେ ଡାଇରେକ୍ଟ ମ୍ୟାରେଜ୍ କଥା କହିଲା, ମୁଁ ସେଇଟା ଭାବିଲି। ଆଉ ତାପରେ ତା ସାଙ୍ଗରେ ମୋର କଥା ହେଲା, କଥା ବଢ଼ିଲା ଆଗକେ। ତ ସିଏ ମୋତେ କହିଲେ, ମୁଇଁ ତାହାକେ କହିଲି କି ଫାଷ୍ଟ ଆମେ ଆମର ଘରର ଲୋକକେ ପଚାରିବା, ଯଦି ଆମର ଘରର ଲୋକ ହଁ କହିଲେ ତାହେଲେ ଆମେ ଦୁଇ ଜଣ କଥା ହେବା, ନାହେଲେ ତମେ ଯେମିତି ଥିଲ ତମେ ସେମିତି ରହିବ, ମୁଇଁ ମୋର ଯେମିତି ଥିଲି ମୁଇଁ ରହିବି। ତ ସେ କହିଲେ, ହଉ ଠିକ୍ ଅଛି, ତମେ ତମର ଘରର ଲୋକ ପଚାର, ସିଏ ଯଦି ହଁ କହିବେ ତାହେଲେ ଆମେ ଦୁଇ ଜଣ କଥା ହେବା, ତାରପରେ ଯାଇ ଆମେ ନମ୍ବର ଏକ୍ସଚେଞ୍ଜ କରିବା, ଯାହା ବି ହଉ। ତ ମୁଁ ତ ଫାଷ୍ଟ ମୋ ମା'କେ କହିବାର ଲାଗି ବହୁତ ଡରି ଯାଇଥିଲି। ଏଇ କଥା ନା, ମ୍ୟାରେଜ୍ ଫ୍ୟାରେଜ୍ର କଥା, ସେ କିଆ ଭାବିବେ ମୁଁ ଯଦି କହିବି ତାଙ୍କେ ହଠାତ୍। ତ ବହୁତ ଡରିକିନା ସେ କହିଲି। ତ ମୋର୍ ମା ମୋତେ ଡାଇରେକ୍ଟ କହିଲେ, ପିଲାଟା କିଟା କରୁଛି, ପିଲା କେନ୍ ଜାଗାର? ତ ମୁଁ କହିଲି, ସିଏ ଏଇ ଜାଗାର ପିଲା ଆଉ ଏଇଟା କରୁଛି, ମାନେ ସେଇଟା ମୁଁ ତମକୁ ପରେ କହିବି, ସେ କେନ୍ ଜାଗା, ତାଙ୍କର ଘର କେନ୍ଠି, ସେ କିଟା କରନ୍ତି, ସେଇଟା ମୁଁ ତମକୁ ପରେ କହିବି। ଏବେ ସବୁ କଥା କହିଲେ ତମେ ସବୁ କିଛି ଜାଣିଯିବ। ତ ମା କହିଲା, ସେ ଯଦି ଠକିଦେଲା, ସେ ଯଦି ତୋତେ ଠକୁଛି? ତାପରେ ମୁଁ ସେଇଟା ଭାବିଲି, ବୋଧେ ସେ ଯଦି ମୋତେ ଠକିଦେବା କି ଠକୁଛି, ତାହେଲେ ଏମିତିରେ ତ ବହୁତ ଅଛନ୍ ଏମିତି ଠକି ଦେଇଛନ୍। ମୁଇଁ ମୋର୍ ସାଙ୍ଗମାନଙ୍କଠୁ ବି ରାୟ ନେଲି କି ଏମିତି ଲୋ ଜଣେ ମେସେଜ୍ କରିଛି, ମ୍ୟାରେଜ୍ ଲାଗି କହିଛି, ମୁଁ କିଟା କହିବି? ତ ସେ ମୋତେ କହିଲା କି ଦେଖ, ପିଲାଟା ନାହେଲେ ତୋତେ ଠକୁଥିବା, ଠକି ଭଣ୍ଡେଇକିନା କଥା ହେବା, ତାରପରେ ତୋତେ ଛାଡ଼ିଦେଲେ ଗଲା। ସେଇଭଳିଆ ବହୁତ ଡାଉଟ୍, ମାନେ ଏତ୍କି ଡାଉଟ୍ ଥିଲା, ମାନେ ହଠାତ୍ ତମେ ବସିଥିବ, ତମକେ କିଏ ମ୍ୟାରେଜ୍ ଲାଗି ପ୍ରପୋଜାଲ୍ ଦେବା, ତ ମାନେ ତମେ ଭାବବାଟା ନିହାତି ଭାବରେ ତମେ ଚିନ୍ତା କରିବ କି ଏତେ ଝିଅ ଅଛନ୍ ଦୁନିଆରେ, ମାନେ ତାର ବି ପାଖରେ ବହୁତ ଝିଅ ଥିବେ, ସେ ଯେହେତୁ ଭିଡ଼ିଓ ଫିଡ଼ିଓ ବନଉଛି, ତାର ପାଖରେ ବି ବହୁତ ଝିଅ ଥିବେ, ବହୁତ ସୁନ୍ଦର ସୁନ୍ଦର ଝିଅ, ବହୁତ ଝିଅ। ମୁଁ ବି ଫାଷ୍ଟ ଯେତେବେଳେ ପ୍ରପୋଜାଲ୍ ତାଙ୍କର ଦେଲେ, ମୁଁ ତାଙ୍କର ପ୍ରୋଫାଇଲ୍ ଚେକ୍ କଲି, ବହୁତ, ମାନେ ଗୋଟେ ପୁଅର ଆଇଡ଼ିକେ ବହୁତ ଝିଅ ଫଲୋ କରିବେ କି ଗୋଟେ ଝିଅର ଆଇଡ଼ିକେ ବହୁତ ପୁଅ ଫଲୋ କରିଥିବେ, ଏଇଟା କମନ୍ କଥା, ଏଇଟା ସମସ୍ତେ ଜାଣିଥିବେ। ତ ଏତେ ସୁନ୍ଦର ସୁନ୍ଦର ଝିଅ ଅଛନ୍, ସେ ତାଙ୍କେ କିଏ ନାଇଁ କହିଲା, ମୋତେ ସେ କିଏ କହିଲା, ମୁଁ ସେଇଟା ଭାବିଲି। ତ ଫାଷ୍ଟ ଭାବୁଥିଲି ସେ ଠକୁଛି ହିଁ, ମାନେ ତାହାକେ ଠକି ନାଇଁ ପାରିଲା, ତ ସେ ମୋତେ ଠକୁଛି, ମୁଁ ସେଇଟା ଭାବିଲି। ତ ଏମିତି କଥା ହେଲୁ କି କଥା ହୁଏ, ସେ ତାର ମନରେ କିଟା ଅଛି ଜାଣିବି। ତ କଥା ହେଲୁ, ଫ୍ୟାମିଲି ଭିତରେ କଥା ହେଲେ, ତାପରେ ଫ୍ୟାମିଲି ସାଙ୍ଗରେ କଥା ହେଇକିନା ବି ମାନେ ମୋର ଭରସା ନାହିଁ କି ଇଏ ମୋତେ ବାହା ହେବା ବୋଲି। ବହୁତ କମ୍, ମାନେ ମୁଇଁ ମାନେ ବହୁତ ଅବିଶ୍ୱାସ ବହୁତ କରୁଥିଲି, ମୋତେ ତ କିଛି ଭରସା ହିଁ ନାଇଁ ଲାଗୁଥିଲା, ମୋତେ ସବୁ ମିଛ୍ ଲାଗୁଥିଲା। ତ ଆପଣମାନକେ ବି ସବୁ ମିଛ୍ ଲାଗ୍ବା, ଯେତେବେଳେ ତମେ ମୋର୍ ଘରର୍ ବ୍ୟାକଗ୍ରାଉଣ୍ଡ ସବୁ ଜାଣବ, ମୋର୍ ବିଷୟରେ ପୁରା ଜାଣବ, ମୁଇଁ କେନ୍ ଫ୍ୟାମିଲିରୁ ଆସିଛେଁ, ମୋର୍ ଫ୍ୟାମିଲି ମେମ୍ବର କେନ୍ତା, ମୋର୍ ଫ୍ୟାମିଲିରେ କେନ୍ତା ରହୁଛନ୍, ଯେତେବେଳେ ଆପଣମାନେ ଜାଣବେ, ତମେ ବି ମାନେ ପୁରା ଆଶ୍ଚର୍ଯ୍ୟ ହେଇଯିବ କି ସିଏ ଗୋଟେ ପିଲା, ତାର୍ ପାଖରେ କିଟା ନାଇଁନ, ଆଉ ମୁଇଁ ଗୋଟେ ଝିଅ, ମୋର୍ ପାଖରେ କିଛି ନାଇଁନ। ସେଇ ଟାଇପ୍ର ମାନେ ଷ୍ଟୋରିଟା ଏମିତି। ବହୁତ କମ୍ ଝିଅମାନଙ୍କ ଲାଇଫ୍ରେ ଏଇଭଳିଆ ଘଟଣା ଘଟିଛି, ବହୁତ କମ୍ ଜଣଙ୍କ ସାଙ୍ଗରେ। ତ ଫାଷ୍ଟ କଥା ଏଇଟା କହିଦେବି କି ସିଏ ଗୋଟେ ଏଇ ଟାଇପ୍ର ପିଲା, ତାର ପାଖରେ ସବୁ କିଛି ଅଛି, ସବୁ କିଛି ତାର ପାଖରେ ଅଛି। ଆଉ ମୁଁ ଗୋଟେ ଏମିତି ଝିଅ, ମୋର୍ ପାଖରେ ସବୁ କିଛି ଥାଇକିନା ବି ମୋର୍ ପାଖରେ କିଛି ନାହିଁ, ସେଇ ଟାଇପ୍ର। ତ ମୋତେ ସେଇଟା ନେଇକିନା ବହୁତ ଇଏ ଲାଗିଲା, ଚିନ୍ତା ଲାଗିଲା କି ଇଏ ମୋତେ ଠକୁଛି, ଇଏ ମୋତେ ମିଛ୍ କହୁଥିବା, ଭରସା ନାହିଁ। ତ ଆମର ଆଗକେ ବଢ଼ିଲା କଥା, ସିଏ ମୋତେ ଦେଖା କରବାର୍ ଲାଗି ଆସିଲେ। ଦେଖା ବି ଯେତେବେଳେ କରବାର୍ ଲାଗି ଆସିଲେ, ସେତେବେଳେ ବି ବହୁତ ପ୍ରୋବ୍ଲେମ୍ ହେଲା। ଯେନ୍ ଦିନ ଦେଖା କରବାର୍ ଲାଗି ଆସବାର ଥିଲା, ସେଇଦିନ ତାଙ୍କର ମାଆଙ୍କର ଦେହ ଖରାପ ହେଇଗଲା। ମୁଇଁ ଭାବିଲି କି ସେ ମୋତେ ଠକୁଛି, ଦେହ ଫେହ କିଛି ଖରାପ ନାହିଁ, ସେ ମୋତେ ବାହାନା କରୁଛି, ଦେଖା କରବାର ଇଚ୍ଛା ନାହିଁ, ସେ ଖାଲି ବାସ୍ କଥା ହେଉଛି। ଆଉ ସେଇଥିଲାଗି ମୋତେ ଏଇ ଯଦି କହିବି ମୋର୍ ମାଆଙ୍କର ଦେହ ଖରାପ ହେଇଛି, ହେଲେ ସେ ଆଉ କିଛି କହି ନାଇଁ ପାରେ, ସେଇଥିଲାଗି ସେ ମୋତେ ମିଛ୍ କହୁଛି, ସେଇଟା ଭାବିଲି। ତାପରେ ସେ ଭିଡ଼ିଓ କଲ୍ କଲେ, ଦେଖେଇଲେ, ତାର ବାଦରେ ଯାଇ ମୁଇଁ ବିଶ୍ୱାସ କଲି କି ସତରେ ଦେହ ଖରାପ ଅଛି ଆଉ ଆସି ନାଇଁ ପାରେ। ତାପରେ ଯେତେବେଳେ ବି ତାଙ୍କର ମାଆଙ୍କର ଦେହ ଟିକେ ଠିକ୍ ହେଲା, ତ ସେ ବାହାରୁଥିଲେ ଆସିବାର ଲାଗି, ସେଇଦିନ ରାତିରେ ବର୍ଷା ଦେଲା। ତ ସେଇ କଥାଟାକୁ ବି ନେଇକିନା ମୁଁ କହିଲି, ଆଜି ତମର ଆସିବାର ଥିଲା, ତମେ କିଲିକି ନାଇଁ ଆସିଲ? ତ ସେ କହିଲା କି କାଲି ବହୁତ ବର୍ଷା ହେଇଥିଲା, ଲାଇନ୍ ନାଇଁ ଥିଲା, ମୋର ମୋବାଇଲରେ ଚାର୍ଜ ନାଇଁ ଥିଲା, ଏଇଭଳିଆ। ତ ମୁଁ କହିଲି, ସିଧା ସିଧା ତ କହିବ ତମେ ମୋତେ ଠକୁଛ ବୋଲି, ଏତେ ବୁଲେଇ ବଙ୍କେଇକିନା କହିବାର ମାନେ କିଟା ଦରକାର? ସେଇ ଟାଇପ୍ର କଥା। ମାନେ ମୋତେ କିଛି ବିଶ୍ୱାସ ହିଁ ନାଇଁ ଲାଗୁଥିଲା କି ଗୋଟେ ପିଲା, ସିଏ ପୁଣି ମୋତେ ସିଏ କିଲିକି କହିବା କି ମୁଇଁ ମ୍ୟାରେଜ୍ କରିବି ବୋଲି। ତ ଦିନେ ଛାଡ଼ିକିନା ସିଏ ଆସିଲେ ଦେଖା କରବାର୍ ଲାଗି। ତ ଫାଷ୍ଟ ଆମର ଦେଖା ହେଇଥିଲା ରାଉରକେଲାରେ, ରାଉରକେଲାରେ ଦେଖା ହେଇଥିଲା। ତ ଫାଷ୍ଟ ଦେଖା ଜାଣିଥିବ ମାନେ କେମିତି ହେଇଥିବା। ମାନେ ମୁଇଁ ତ ବହୁତ ଡରିଥିଲି। ଫାଷ୍ଟ ମୋତେ ଡର ଲାଗୁଥିଲା, ଆଉ ତାପରେ ମୁଇଁ ଭାବୁଥିଲି କି ମୁଇଁ କେନ୍ତା ତାଙ୍କ ସାମ୍ନାକେ ଯିବି, କେନ୍ତା ତାଙ୍କେ ଦେଖିକିନା କଥା ହେବି, ସେ ମୋତେ ଦେଖିବେ କିରା ଭାବିବେ, ମୋତେ ପସନ୍ଦ କରିବେ କି ନାଇଁ ସାମ୍ନାରେ ଦେଖିକିନା, ଏମିତି ବହୁତ କଥା ଭାବିଥିଲି। କି ମୋତେ ମନା କରିଦେବେ, ଏଇଭଳିଆ ସବୁ ଇଆଡ଼ୁ ସିଆଡ଼ୁ ପ୍ରଶ୍ନ ସବୁ ମୋର ମାଇଣ୍ଡରେ ନେଇକିନା ମୁଇଁ ଯାଇଥିଲି ତାଙ୍କର ପାଖକେ। ତାପରେ ଆମର ଦେଖା ହେଲା, କଥା ହେଲୁ। ତାପରେ ମୁଇଁ ମନେ ମନେ ତାପରେ ଭାବୁଥିଲି କି ସେଇଠୁ ତାପରେ ମୁଁ ଧୀରେ ଧୀରେ ତାଙ୍କର ଉପରେ ଭରସା ହେଇଗଲା, ଟିକେ ଟିକେ ବିଶ୍ୱାସ ଲାଗିଲା ସେଇଠୁ। ତାପରେ ସବୁଠୁ ମାନେ ଇଣ୍ଟରେଷ୍ଟିଂ ଜିନିଷ ଏଇଟା କି ସେ ତାଙ୍କେ ଆମର୍ ଘର୍ ଆସବାର୍ ଥିଲା, କିନ୍ତୁ ଆମେ କିରା କରିଛୁ, ମୁଇଁ ମୋର୍ ଘରେ କିଛି କହି ନାହିଁ, ଆଉ ମୁଇଁ ତାଙ୍କର ଘରକେ ପଳେଇ ଆସିଥିଲି। ମୋତେ ଘରେ ସମସ୍ତେ ଜଗିଥିଲେ, ମୋତେ ନାଇଁ, ମୋତେ ତ ସମସ୍ତେ ଦେଖିଥିଲେ, ମୋତେ କାହିଁ ଜଗିଥିବେ ସେମାନେ? ତାହାକେ ସମସ୍ତେ ଅପେକ୍ଷା କରିଥିଲେ କି କେତେବେଳେ ଆସିବା, ତାହାକେ ଦେଖିବେ। ମାନେ ମୋଠୁ ବେଶୀ ମୋର୍ ଘର ଲୋକ ଏକ୍ସାଇଟେଡ଼ ଥିଲେ ତାହାକେ ଦେଖବାର୍ ଲାଗି। ତ ସେମାନେ ମୋତେ ବାର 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 କଲ୍ କରୁଛନ୍, ମୁଇଁ କଲ୍ ହିଁ ରିସିଭ୍ କରବାର୍ ନାଇଁ। ମୋତେ ଡର ଲାଗୁଛେ, ମୁଇଁ କିରା କହିବି, ମୁଇଁ ତ ଘରେ କିଛି କହିକିନା ବି ନାଇଁ ଆସି। ତାପରେ ଯେତେବେଳେ ଏଠୁ ମୁଇଁ ଆସିଲି ତାଙ୍କର ଘରକେ, ତ ସେଠି ବି ମାନେ ମୋ ମନରେ ଗୋଟେ ଚିନ୍ତା ଗୋଟେ ପଶିଗଲା। ଆଉ ସିଏ ତ ମୋତେ ପସନ୍ଦ କରିଦେଲେ ଠିକ୍ ଅଛି, କିନ୍ତୁ ତାଙ୍କର ଫ୍ୟାମିଲି ମେମ୍ବର ମୋତେ ପସନ୍ଦ କରିବେ କି ନାହିଁ, ସେମାନେ କିରା ଭାବିବେ, ପୁଣି ବହୁତ ଜିନିଷ ମୁଇଁ ମୋର୍ ମାଇଣ୍ଡରେ ଭାବିଥିଲି, କିନ୍ତୁ ଯେନ୍ ଜିନିଷ ମୁଇଁ ଭାବିଥିଲି ସେଇଟା ଓଲଟା ହେଲା। ମାନେ ତାଙ୍କର ଫ୍ୟାମିଲି ମେମ୍ବର, ତାଙ୍କ ସାଙ୍ଗରେ ଏତ୍କି ମିଶିଗଲି ମୁଇଁ, ମାନେ ମୋର୍ ଧରିନିଅ କିଛି ବି ଭୁଲ ହେଲା, ସେମାନେ ମୋତେ, ଏଇଟା ନୁହେଁ କି ଗୋଟେ ଗୋଟେ ଘରର ଲୋକ ଅଛନ୍ କି ତାନା ମାରି ପକେଇବେ, ମୋତେ ବୁଝେଇବେ। ମାନେ ମୁଇଁ ଭାବିଥିଲି କି ମାନେ ମୋତେ ବୋଧେ ମୋର କିଛି ବି ଯଦି ବାଇଚାନ୍ସ ଭୁଲ ବି ହେଇଗଲା, ମୋତେ ଇଆଡ଼ୁ ସିଆଡ଼ୁ କଥା ବହୁତ କହିବେ, ବହୁତ ଶୁଣେଇବେ, ସେଇଭଳିଆ ମୁଇଁ ଭାବିଥିଲି, କିନ୍ତୁ ସେନ୍ତା କିଛି ନାହିଁ। ମୋତେ ଓଲଟା ସେମାନେ ବୁଝଉଛନ୍ କି ଏବେ ଛୁଆ ଅଛୁ, ଏବେ ଛୋଟ ଅଛୁ, ଏବେ ଭୁଲ କରବୁ, ଆଗକେ ଆଗକେ ସବୁ ଠିକ୍ ହେଇଯିବା। ତାଙ୍କର ମା ବି ମୋତେ ବହୁତ ହିଁ ଭଲ ପାଆନ୍, ଆଉ ତାଙ୍କର ସମସ୍ତେ ମୋତେ ବହୁତ ଭଲ ପାଆନ୍। ତାଙ୍କର ବାପା, ତାଙ୍କର ଭାଇ, ତାଙ୍କର ଅଛନ୍, ତାଙ୍କର ଭାଉଜ, ବହୁତ ସମସ୍ତେ ମୋ ସାଙ୍ଗରେ ବହୁତ ହି ବଢ଼ିଆ କଥା ହେଲେ, ବହୁତ ହି ବଢ଼ିଆ ମୋ ସାଙ୍ଗରେ ମିଶିଲେ, ମୋତେ ବହୁତ ଖୁସି ଲାଗିଲା। ତାପରେ ଆମେ ଆମର୍ ଘରକେ ଗଲୁ। ଗୋଟେ ଦିନ ଆସିକିନା ରହିଲି, ଗୋଟେ ଦିନ ଭିତରେ ମୁଁ ତାଙ୍କ ସାଙ୍ଗରେ ପୁରା ମୋର୍ କଥାବାର୍ତ୍ତା ସବୁ ଇଏ ହେଇଗଲା। ସମସ୍ତଙ୍କେ ମୋତେ ଭଲ ଲାଗିଲା, ସେ ବି ମୋତେ ବହୁତ ଭଲ ପାଇଲେ। ତାପରେ ଆମେ ଘରକେ ଗଲୁ। ଘରେ ଯେତେବେଳେ ଗଲୁ, ସେତେବେଳେ ତାଙ୍କର ଉପରେ ତ ମୋର ଯେତେ ବି ବିଶ୍ୱାସ ଥିଲା, ଆହୁରି ମାନେ ବହୁତ ହି ବଢ଼ିଗଲା। ମାନେ ତାଙ୍କର ଘରେ ଏମିତି କୌଣସି ଜିନିଷର ଅଭାବ ନାହିଁ କି, ତମେ ଜାଣିପାରୁଥିବ ମୋର ବ୍ୟାକଗ୍ରାଉଣ୍ଡ ଦେଖିକିନା। ତ ସିଏ ଗୋଟେ ପିଲା, ତାଙ୍କର ଘରେ ସେମିତି କିଛି ଅଭାବ ନାହିଁ। ସିଏ ପୁଣି ଆମର୍ ଘରକେ ଯିବ, ଆମର୍ ଘର ଦେଖିବାର୍ ଲାଗି ବହୁତ ଛୋଟ। ମୁଁ ଯେତେବେଳେ ଘର ଯିବି, ଆମର୍ ଘର ବିଷୟରେ ସବୁ ଆପଣମାନକେ ସବୁ ଖୋଲିକିନା କହିବି। ତ ଆସିକିନା ସିଏ ଏତେ ଛୋଟ ଘରେ ଏତେ ବଡ଼ ଫ୍ୟାମିଲି ଭିତରେ ସିଏ ଆଡ଼ଜଷ୍ଟ କଲେ, ମାନେ ବହୁତ କିଛି ଜିନିଷ ଆଡ଼ଜଷ୍ଟ କଲେ। ଖାଇବାରୁ ନେଇକି, ପିନ୍ଧିବାରୁ ନେଇକି, ରହିବାରୁ ନେଇକି, ସବୁରୁ ସିଏ ସବୁ ଆଡ଼ଜଷ୍ଟ କଲେ। ଆଉ ସବୁଠୁ ବଡ଼ କଥା ଏଇଟା କି ମୁଇଁ ଅବଶ୍ୟ କେବେ ମୋର୍ ମା ବାପା ସାଙ୍ଗରେ ଅସମ୍ମାନରେ କଥା ହେଇଥିବି କି ନାଇଁ ମୋର ମନେ ନାହିଁ, କିନ୍ତୁ ସିଏ ଏତେ ସମ୍ମାନ ଦେଇକିନା କଥା ହେଲେ, ମାନେ ବିଶ୍ୱାସ ଲାଗିଲାନି ମୋତେ କି ମାନେ ଗୋଟେ ପିଲା ଯାହାର ପାଖରେ କି ସବୁ କିଛି, ଆଉ ସିଏ ଗୋଟେ ଝିଅ ସାଙ୍ଗରେ, ମାନେ ଯେନ୍ ଝିଅର କିଛି ନାହିଁ, ତାର ଫ୍ୟାମିଲି ମେମ୍ବର ସାଙ୍ଗରେ ସିଏ ମିଶିଯିବା, ତାର ଫ୍ୟାମିଲି ମେମ୍ବର ସାଙ୍ଗରେ ସିଏ ଭଲ କଥା ହେବା, ତାର ଘରେ ସିଏ ଆଡ଼ଜଷ୍ଟ କରିକିନା ରହିବା, ଏଇଟା ବହୁତ କମ୍ ପିଲା। ଆଉ ଏଇଭଳିଆ ପିଲା ମାନେ ବହୁତ ହି କମ୍ ହିଁ ମିଳିବେ। ଆଉ ଯାହାର ପାଖରେ ଅଛନ୍ କି ଅଛି, ତମେ ପ୍ଲିଜ୍ ସେଇଭଳିଆ ପିଲାମାନକେ କେବେ ବି ତାଙ୍କର ମନ ଦୁଃଖ କରବ ନାଇଁ। ଯଦି ବି କରବ, ସରି କହିଦେବ, କାହିଁକି ବହୁତ କମ୍ ମିଳିବେ। ଭାଗ୍ୟରେ ଥିଲେ ସେଇଭଳିଆ ମିଳିବେ, ଯେନ୍ଟାକି ମୁଇଁ କହୁଛେଁ, ଯେନ୍ଟାକି ମତେ ବି ମିଳିଛି। ତ ସେଇଠୁ ତାପରେ ବହୁତ ଏମିତି ବହୁତ ସାରା କଥା ଅଛି, ଯେନ୍ଟାକି କହିଲେ ତ ହୁଏତ ଟାଇମ୍ ବହୁତ ଲାଗବା, କଥା ବହୁତ ସାରା ଅଛି। ତ ନେକ୍ସଟ ଭିଡ଼ିଓରେ ମୁଇଁ ଚେଷ୍ଟା କରିବି ତାହାକେ ତ ଆପଣମାନଙ୍କର ସାମ୍ନାକେ ଆଣବାର୍ ଲାଗି ଚେଷ୍ଟା କରିବି, ସେ ତାଙ୍କର ଫେସ୍ଟା ଦେଖେଇବି ଆପଣମାନକେ। ତ ଏଇଟା ହେଉଛି ଆମର ଦୁଇ ଜଣଙ୍କର ଭିତରର ଗୋଟେ କଥା। ଆଉ ଏମିତିରେ ବି ସିଏ ବହୁତ ସପୋର୍ଟ ମୋତେ ବହୁତ କରୁଛନ୍ ଭିଡ଼ିଓ ଫିଡ଼ିଓରେ, କି ଭିଡ଼ିଓ ବନା ଆଉ ଭିଡ଼ିଓ ବନେଇବୁ ଯଦି ତୋର ଫାଇଦା, ବହୁତ ମୋଟିଭେଟ୍ ମୋତେ କରୁଛନ୍। ଆଉ ମୁଇଁ ତ ମୋର ଭିଡ଼ିଓ ବନେଇବି, ଯେମିତି କିନା ହେଲେ ବି ବନେଇବି, ମୋର 100% ଦେବି। କିନ୍ତୁ ଆପଣମାନଙ୍କର ଗୋଟେ କର୍ତ୍ତବ୍ୟ କି ଆପଣମାନେ ଚାହିଁଲେ ମୋତେ ବହୁତ ଆଗକେ ନେବେ, ଆଉ ଯଦି ଚାହିଁବେ ମୁଁ ସେଇ ଯୋଉ ମାନେ ଏବେ ଯେନ୍ ଜାଗାରେ ଅଛି ସେଇ ଜାଗାରେ ହିଁ ରହିଯିବି। ଯଦି ଆପଣମାନଙ୍କର ସପୋର୍ଟ ମୋତେ ମିଲବା, ତାହେଲେ ମୁଁ ନିହାତି ଭାବରେ ଆଗକେ ଯିବି, ସେଇଟା ଭାବୁଛେ। ଆଉ ଆପଣମାନେ ମୋତେ ସପୋର୍ଟ ହିଁ କରିବେ। ଆଉ ମୋର ଏଇ ନୂଆ ଚ୍ୟାନେଲ୍ଟାକେ ସବସ୍କ୍ରାଇବ୍ କରିବେ, ମୋର ସବୁ ଭିଡ଼ିଓକେ ତମେ ଲାଇକ୍ କରବ। ଆଉ କିରା କହିବି, ମୋତେ ଆଗକେ ନେବ ଯେମିତି। ମୋତେ ମୋର ଇନଷ୍ଟାଗ୍ରାମ ଫ୍ୟାମିଲି ମେମ୍ବର ମାନକେ ବି କହିଦେବାର ଅଛି କି ତାଙ୍କର ଲାଗି ମୁଇଁ ବହୁତ କମ୍ ଦିନରେ ମୋର ଇନଷ୍ଟାଗ୍ରାମ ଭ୍ୟୁ ବଢ଼ିକି ଫଲୋଅର୍ସ ବଢ଼ିଗଲେ। ସେଇଭଳିଆ ଯେମିତି ଇନଷ୍ଟାଗ୍ରାମରେ ମୋତେ ସପୋର୍ଟ କଲ, ସେଇଭଳିଆ ମୋତେ ୟୁଟ୍ୟୁବରେ ବି ସପୋର୍ଟ କର, ବହୁତ ମାତ୍ରାରେ ସପୋର୍ଟ କର। ଏମିତି ବହୁତ ଜଣ ବି ମୋତେ କହିଥିଲେ, "ଦିଦି, ତମେ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲ, ଆମେ ତମକେ ସପୋର୍ଟ କରିବୁ।" ତ ସେଇମାନକେ ମୋର ଗୋଟେ ଅନୁରୋଧ, ତମେ ମାନେ ନିହାତି ଭାବରେ ମୋତେ ସପୋର୍ଟ କର। ଏମିତି ବହୁତ ଜିନିଷ ମୁଇଁ ତମକେ ଦେଖେଇବି, ବହୁତ ଜାଗା। ଏଇଟା ନୁହେଁ କି ଖାଲି ମୋର ଲାଇଫଷ୍ଟାଇଲ୍ ବିଷୟରେ କହିବି, ବହୁତ ଜାଗା ତମେ ମୋର ଭିଡ଼ିଓରେ ବହୁତ ଜାଗା ତମେ ଦେଖିବ, ବହୁତ ନୂଆ ନୂଆ କଥା ଶୁଣବ, ଶିଖବ, ଆଉ ବହୁତ ହିଁ ଇଣ୍ଟରେଷ୍ଟିଂ ଜିନିଷ ତମକେ ଦେଖିବାକୁ ମିଳବା। ଆଉ ଏଇଟା ନୁହେଁ କି ଖାଲି ମୁଁ ମୋର ଲାଇଫଷ୍ଟାଇଲ୍ ବିଷୟରେ ହିଁ କହିବି ଆଉ ମୋର ଲଭ୍ ଷ୍ଟୋରି ବିଷୟରେ ଏମିତି ବହୁତ ସେଇଟା ହିଁ କହିବି। ବହୁତ ଜିନିଷ ତମେ ଦେଖିବାକେ ମିଳବା ତମକେ, ବହୁତ ଜିନିଷ, ବହୁତ ରେସିପି, ଫୁଡ଼୍ ରେସିପି, ବହୁତ ଜାଗା, ବହୁତ ନୂଆ ନୂଆ ଲୋକେସନ୍, ବହୁତ ସୁନ୍ଦର ଜିନିଷ ତମକେ ଦେଖିବାକେ ମିଳବା, ବହୁତ ଜିନିଷ ତମକେ ଶିଖବାକେ ବି ମିଳବା। ତ ସେଇଥିଲାଗି ତମେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର, ମୋର୍ ଭିଡ଼ିଓ ଲାଇକ୍ କର, କମେଣ୍ଟ କର ଆଉ ସେୟାରଟେ କରିଦେବ। ତ ଏତ୍କିରେ ମୁଇଁ ରହୁଛେଁ। ଜୟ ଜଗନ୍ନାଥ, ବାଏ।